चाय खतरे में है मित्तर, क्योंकि चीनी का रेट हो गया है 70। ଚିନି ରେଟ୍ ନାଇଁ ବଢ଼ି, ବଢ଼େଇ ଦିଆ ହେଇଛେ। କାଏଁ ଯେ କି ବେଲେ ଦୁସରା ପ୍ରଧାନମନ୍ତ୍ରୀ ଚା ବିକିକିନା ନାଇଁ ହେବାର ଅଛେ। ଗୁଟେ ଲୋକ୍ ଲଗଡ଼ି ହେଇକିନା ଧାନ୍ ରୁବବା ବେଲେ ତାକେ 300 ଟଙ୍କା ଦିଆଯାଏସି। ଗୁଟେ କୁଲି ଲେବର କାମ କଲା ବେଲେ ତାକେ ବି 200 ଟଙ୍କାରୁ 300 ଟଙ୍କା ପତେ ଦିଆଯାଏସି। ସେମାନେ ଏନ୍ତା ରେଟ୍ ବଢ଼ବା ବେଲେ ଘିନି କରି କେନ୍ତି କିନା ଖାଏବେ? ସେମାନଙ୍କର ରେଟ୍ କିଏ ବଢ଼ାବା? ସରକାର ବଢ଼ାବେ କେଁ? ସରକାର ତ ନାଇଁ ବଢ଼େଇ ପାରନ୍। ସେମାନେ ତ କିନ୍ ଗଭର୍ନମେଣ୍ଟ ଚାକରି ନାଇଁ କରବାର୍, ତାକର୍ ଲାଗି ରେଟ୍ ବଢ଼ାବାର୍ ଲୋକ୍ ନାଇଁ ନା କିଏ ବି। ତ ହେମାନେ କେନ୍ତା କରି ଚଲବେ ସବୁ ଜିନିଷ୍ ରେଟ୍ ବଢ଼ଲେ? ରେଟ୍‌କେ ଲେଭେଲ୍‌ନେ ରଖ, ଭଲେ ସୁଭଦ୍ରା ଯୋଜନା ନାଇଁ ଦିଅ ପଛେ ହେଲା, ବାକି ରେଟ୍ ମାନେ ସହି ସଲାମତ ରହୁ, ଯେନ୍ତା ଯେ ଲୋକ୍ ଘିନି କରି ଖାଇ ପାରବେ। ଆଜିକାଲି ବହୁତ ଲୋକ୍ କାମ କବାର୍ କରିକିନା ଚଲୁଛନ୍, ସବୁ ଲୋକ୍ ଚାକରି ନାଇଁ କରବାର୍। ଚାକରି କରୁଥିତେ ବେଲେ ହେଲା, ଲାଖ ଲାଖ ଟଙ୍କା କମାତେ ବେଲେ ହେଲା, ଦିନକେ 2000 3000 ବି ଖର୍ଚ୍ଚା କରିକିନା ଚଲି ଯାତେ। କିଏ କୁଲି କାମ କରୁଛେ, କିଏ ଲେବର କାମ କରୁଛେ, କିଏ ଡ୍ରାଇଭିଂ କାମ କରୁଛେ, କାର୍ ମାସକେ ସାଲାରୀ ଅଛେ 10,000, କାର୍ ମାସକେ ସାଲାରୀ ଅଛେ 6000, କେନ୍ତି କିନା ଚଲବେ ହେତ୍କି ଟଙ୍କା ଥି? ତମେ ନିଜେ ହିସାବ କର ଯେ ଗୁଟେ ଲୋକ୍ 10,000 ଟଙ୍କା ମାସକେ ସାଲାରୀ ପାଉଛେ ବେଲେ ହେଲା, ତାର୍ ଏନ୍ତା ଖର୍ଚ୍ଚା ଆସବା ଯେ ମାସକେ କିନି, ସେ 10,000 ଟଙ୍କା ସରିକିନା ଆର୍ 20,000 ଟଙ୍କା ଲୋକଟା ଉଧାର ଲାଗ୍ବା। ସୁନା ବନ୍ଧା କରବା, ଘରର ଜିନିଷ୍ ପତର କାଣା ବନ୍ଧା କରବା, କାଣା ବିକି କରି ଖାଇଦେବା, ସୋର୍ ବି ନାଇଁ ମିଲେ ଜାନଲ ତ। ତ ଲୋକ୍ କେନ୍ତା କରି ଚଲି ପାରବେ ଯେ, ସେ କଥାକେ ଫାର୍ଷ୍ଟ ନେ ଧ୍ୟାନ ଦିଅ। ମୁଇଁ ସବୁ ସରକାରକେ ରିକ୍ୱେଷ୍ଟ କରୁଛେଁ ଯେ ରେଟ୍‌ର ସହି ସଲାମତ ରଖ। ଭଲେ ତମେ ସୁଭଦ୍ରା ଯୋଜନା ନାଇଁ ଦିଅ, 5000 ଟଙ୍କା ଥି କାଣା ହେଇଯାଉଛେ କୁନି ଯେ? ହେ 5000 ଟଙ୍କା ବି ଉଠେଇକିନା ଆନୁଛନ୍, ଗୁଟେ ଦିନେ ଖର୍ଚ୍ଚା ହେଇଯାଉଛେ ତାକରଟା। ହେ 5000 ଟଙ୍କା ଥି ବି କେନ୍ ଉନ୍ନତି କାମ ନାଇଁ କରି ହେବାର୍। ବାକି ସବୁ ଲୋକ ଠାନୁ ଇ ପଇସାକେ ଲୁଟବାକେ ପଡୁଛେ। ଗୁଟେ ଦିନେ ନେ ଦେଖନୁ, 20 ଟଙ୍କା, 30 ଟଙ୍କା ବଢ଼ି ଯାଉଛେ। ଗୁଟେ ଲୋକ୍ ଚିନି ଆଗ ଘିନିକରି ଖାଉଥିଲା 48 ଟଙ୍କା ଥି, ଡାଇରେକ୍ଟ 70 ଟଙ୍କାକେ ପଲେଇଗଲା। କାଲକେ କିନି 100 ବି ହେଇଯିବା, ପରଦିନକେ 150 ବି ହେଇଯିବା, କିଏ ଦେଖିଛି କହ ତ? ଏବେ ଦେଖ, ପବ୍ଲିକ୍ ଏବେ ଯେନ୍ତା ଟେନସନ୍ ନେ ଅଛନ୍ ଯେ ହେଲା, ପୁରା ଡିସିଜନ୍ ବି ନାଇଁ କରିପାରବାର୍ ଯେ ସେମାନେ ଆଗକେ କିନ୍ ଲୋକକେ ମନ୍ତ୍ରୀ ବନାଲେ ଠିକ୍ ହେବା ବୋଲିକିନା ବିଚାର ବି ନାଇଁ କରିପାରବାର୍। ଚା ଗୁଟେ 5 ଟଙ୍କାଟା ପିଉଥିଲେ ସେମାନେ, ଏବେ ସେ ଚାକେ ଏକା 10 ଟଙ୍କା ଦେଇକିନା ପିଇବେ। କେତେ ଟେନସନ୍ ଲାଗ୍ବା ଭାବ ତ। ବାକି ତାକର୍ କମେଇ ରେଟ୍ ନାଇଁ ବଢ଼ବାର୍ କେତେବେଲେ ବି। ସେମାନେ ଯେନ୍ 500-600 କମଉଥିଲେ, ସେ 500-600 ଏକା କମଉଥିବେ, ବାକି ସବୁ ଜିନିଷର ରେଟ୍ ବଢ଼ୁଥିବା। ଚିନିର ରେଟ୍ ବଢ଼େଇ ଦେଲେ କିନି, ବାକି ଯେତେ ଜିନିଷ୍ ବି ନାଇଁ ଅଛେ କେ ଦୁନିଆ ଥି, ସବୁ ଜିନିଷର ରେଟ୍ ବଢ଼ିଗଲା ବୋଲୁଛନ୍। ଦୁନିଆ ନେ ଚଲବାଟା ମୁସ୍କିଲ୍ ପଡ଼ି ଯାଉଛେ। ଲୋକକେ ଚୁରେଇ ଯିବା ଆର୍ ଚଲବା କେଁ? କାମ କରିକିନା, ମେହନତ କରିକିନା ଲୋକ୍ ଚଲବା ବେଲେ ଦିନକେ 200, 300, 400, 500 ପତେ କମେଇ ପାରବା। କିନ୍ ଲୋକ୍ ଲାଖ ଲାଖ ଟଙ୍କା ନାଇଁ କମେଇ ପାରେ। ବଡ଼ ବଡ଼ ବିଜନେସ୍ କରବା ଲୋକମାନେ ଦିନକେ ଲାଖେ 1.5 ଲାଖ ବି କମଉଛନ୍, ସେମାନଙ୍କର ଲାଗି କିଛି ଅସୁବିଧା ଜିନିଷ୍ ନାଇଁ ସେ। ବାକି ଇଟା ଛୋଟ ଲୋକର ଲାଗି ବହୁତ ଖରାପ ଜିନିଷ୍ ଏ। ଭଲ୍ କରି ଟିକେ ଭାବ, ମିଡିଲ୍ କ୍ଲାସ୍ ଲୋକର ଇନକମ୍ ଦିନକେ କେତେ ଅଛେ? ଅଧିକ ସେ ଅଧିକ ଅଛେ ବେଲେ 500 ଭିତରେ ନେ। ତ ଗୁଟେ ଦିନ ଚଲି ପାରବା କେଁ? 500 ଟଙ୍କା ଥି ଗୁଟେ ଦିନ ଚଲି ପାରବା କେଁ? ନାଇଁ ଚଲି ପାରେ। ଯେନ୍ତା ରେଟ୍ ମାନେ ବଢ଼ୁଛେ ଯେ, ଚିନି ଗୁଟେ କେଜିକେ 70 ଟଙ୍କା ହେଲାନା, ପିଆଜ ଗୁଟେ କେଜିକେ 40-50 ଟଙ୍କା ହେଲାନା, ଦାଏଲ୍ ଗୁଟେ କେଜିକେ 140-150 ଟଙ୍କା ହେଲାନା, ଚାଉଲ୍ ବି 40 ଟଙ୍କା ହେଲାନା। ସରକାର ଯେନ୍ ଚାଉଲ୍ ଦଉଛେ, ସେ ଚାଉଲ୍ ନେ ତ ମାସ୍ ଗୁଟେ ଖାଇ ନାଇଁ ହୁଏ ବଲ ତ। ସେ ଚାଉଲ୍ ବି ଘିନି କରି ଖାଇବାକେ ପଡୁଛେ ଏକା। ତ ସେ ଚାଉଲ୍‌ର କେଜି ବି 40, 50, 60, 70, 80, 90, 100 ପତେ ଅଛେ। ତ ଗୁଟେ ଲୋକ୍ ଦିନକେ 500 ଟଙ୍କା କମଉଛେ ବେଲେ ଗୁଟେ ଦିନ ଚଲି ପାରବା କି? ନାଇଁ ଚଲି ପାରେ। ଚିନି ଗୁଟେ କେଜିକେ 70 ଟଙ୍କା କଲେ ଲୋକ୍ ଆର୍ ଚା ପିଇ ପାରବେ ତା କି? ଚା ଗୁଟେ ତ କମ୍ପଲସରି ଜିନିଷ୍ ହେ। ସିରିୟସ୍ ଟପିକ୍ ନେ କିଛି କଥା କହବାର୍ ଲାଗି ଚାହୁଁଛେଁ, ସେଥିର୍ ଲାଗି ଭିଡିଓକେ ଲାଷ୍ଟ ପତେ ଦେଖ। ଭିଡିଓ ଆକ୍ଚୁଆଲି ଭଲ୍ ଲାଗଲା, ନାଇଁ ଲାଗଲା, ନିହାତି ଭାବରେ କମେଣ୍ଟ ନେ ଜଣାବ। ଆଉ ନୂଆ କରି ଚ୍ୟାନେଲ୍‌କେ ଯେତେ ଲୋକ୍ ବି ଆସିଛ, ଫାର୍ଷ୍ଟ ନେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍‌କେ କ୍ଲିକ୍ କର। ତମର ସପୋର୍ଟର ଜରୁରୀ ବହୁତ ଅଛି। ଦେଖ, ଆମର ଏନ୍ତା ମିଡିଲ୍ କ୍ଲାସ୍ ଲୋକ୍ ଏବେ ଚଲବାଟା ବହୁତ ମୁସ୍କିଲ୍ ହେଇଗଲାନା। କାଏଁ ଯେ କି ବେଲେ ଦେଖ, ଚିନିର୍ ରେଟ୍ ଯଦି 70 ହେଲାନା ବେଲେ ଆଉ ବାକି ଜିନିଷ୍ ବି ତ ଅଛେ। ଖାଲି ଚା ପିଇକିନା ତ ଲୋକ୍ ଚଲି ନାଇଁ ପାରେ। ଦାଏଲ୍ ଅଛେ, ଚାଉଲ୍ ଅଛେ, ପନିପରିବା ଅଛେ, ବହୁତ ପ୍ରକାର ଜିନିଷ୍ ଅଛେ। ଇ ସବୁ ଜିନିଷ୍ ନାଇଁ ଘିନଲେ ଗୁଟେ ଲୋକର୍ ଘର୍ ଚଲି ପାରବା କି? ଜିନିଷ୍‌ର ରେଟ୍ ମାନେ ଯେନ୍ତା ବଢୁଛେ ଯେ ଗୁଟେ ଲୋକର୍ ଇନକମ୍ ଦିନକେ 1000ରୁ ଉପରେ ହେଲେ ଏକା ଭଲ୍ ସେ ଚଲି ପାରବା, ନାଇଁ ତ ଚଲି ନାଇଁ ପାରେ। କାଏଁ ଯେ କି ବେଲେ ଦେଖ, ତେଲ୍ ଗୁଟେ କେଜିକେ ହେଲାନା 120 ଟଙ୍କା, ସେଟା ବି ରାଗ ଗୋଲ୍ଡ। ଫରଚୁନ୍ କି ଅଲଗା ତେଲ୍ ଖାଇବା ବେଲେ ହେଲା 180-90 ଟଙ୍କା ନାଇଁ ଦେଲା ବେଲେ ଚଲେ ନାଇଁ। ଆଉ ଦେଖ, ବାକି ସବୁ ଜିନିଷ୍ ବି ରେଟ୍ ଏକା ବଢ଼ି ଯାଇଛେ। ଖାଲି ଗୁଟେ ଚାଷୀର୍ ଇନକମ୍ ନାଇଁ ବଢ଼ବାର୍ କି ଗୁଟେ କୁଲି ଲେବର୍‌ର ଇନକମ୍ ନାଇଁ ବଢ଼ବାର୍, ସେମାନଙ୍କର୍ ରେଟ୍ ବି ବଢ଼ବାର୍ ନିହାତି ଜରୁରୀ ହେ। ସେମାନଙ୍କର୍ ଇନକମ୍ ଦିନକେ 1000 ଟଙ୍କା ହେବାର୍ ନିହାତି ଜରୁରୀ ହେ। ଆଗକେ ସୁଭଦ୍ରା ଯୋଜନା ଦେବାର୍ ଅଛେ କି ନି, ସେଥିର୍ ଲାଗି ସରକାର କଲେକ୍ସନ୍ କରୁଛନ୍ ଇଟା। ଗୁଟେ ଲୋକକେ 5000 ଦେଇକିନା 500ଟା ଲୋକର୍ ଠାନୁ, କାର୍ ଠାନୁ 10, କାର୍ ଠାନୁ 20, ଏନ୍ତା ଘିଚି ନେଇଯାଉଛନ୍। ଟ୍ୟାକ୍ସ ମାନେ ତ ନଉଥିବେ ଏକା କମ୍ପଲସରି। ସେନକୁ ଏକା ପଇସା ଆଦାୟ କରିକିନା ଲେଡ଼ିଜ୍ ଲୋକମାନକେ 5-5 ହଜାର ଆକାଉଣ୍ଟରେ ଡାଲି ଦଉଛନ୍। ଲେଡ଼ିଜ୍ ଲୋକମାନେ ସରଦା ହେଇଯାଉଛନ୍, ଇଆଡ଼େ ସବୁ ରେଟ୍ ବଢ଼େଇ ଦେଇ ସାରିଲେ ନା, ସୋର୍ ବି ନାଇଁ ପାଇବାର୍। ବାକି ଏବେ ଚଲବାଟା କେତେ ମୁସ୍କିଲ୍ ଏ ଯେ ତମେ ନିଜେ ଖୁଦ୍ କମେଣ୍ଟ ନେ କୁହ ହେଲା। ବହୁତ ଖତରନାକ ସିଚୁଏସନ୍ ପଲେଇ ଆସିଛେ। ଆଜି ଗୁଟେ ଚିନିର ରେଟ୍ ବଢ଼ିଛେ, କାଲକେ କିନି ଦାଏଲର ରେଟ୍ ବି ବଢ଼ବା, ପରଦିନକେ ଚଉଲର ରେଟ୍ ବି ବଢ଼ବା, ଆଉ କେତେଟା ଜିନିଷ୍ ଅଛେ, ସବୁ ଜିନିଷର ରେଟ୍ ବଢ଼ବା, ଯେନ୍ତା ଯେ ଆମେ ଘିନି କରି ଖାଇ ବି ନାଇଁ ପାରୁନା ଆଗକେ, ଏନ୍ତା ଦିନ ପଲେଇ ଆଏଲା ନା। ବାକି ଆମର୍ ଏକା ଭୁଲ୍ ଅଛେ ଇଥିନେ, କାଏଁ ଯେ କି ବେଲେ ଆମେ ଏକା ସରକାର ଚୁଜ୍ କରୁଛୁଁ, ଆମର୍ ସରକାର ଏକା ଆମର୍ ସାଙ୍ଗେ ଗେମ୍ ଖେଲି ଦଉଛନ୍, ଆମେ ସୋର୍ ବି ନାଇଁ ପାଇବାର୍। ପର୍ ଡେ ଆମର୍ ଇନକମ୍ ନାଇଁ ବଢ଼ବାର୍, କିନ୍ତୁ ସବୁ ଜିନିଷ୍‌ର ରେଟ୍ ବଢ଼ି ଚାଲୁଛେ। ଏବେ ଆମର୍ ଏନ୍ତା ଗରିବ୍ ଲୋକ୍ ଚଲବାଟା ବହୁତ ମୁସ୍କିଲ୍ ପଡ଼ିଗଲା ନା। ସେଥିର୍ ଲାଗି ଏକା ମୁଇଁ ଆଜି ଇ ଭିଡ଼ିଓ ବନେଇଥିଲି। ଦେଖ, ଇଟା କିନ୍ ମଜାକର ଭିଡ଼ିଓ ନାଇଁ ସେ କି ମୁଇଁ ମଜାକ ନାଇଁ ବନାବାର୍, ଇଟା ସବୁ ଲୋକର୍ ଲାଗି ଭଲ୍ ହେବା ବୋଲିକିନା ହିଁ ମୁଇଁ ଇ ଭିଡ଼ିଓ ବନେଇଛେଁ। ଦେଖ, ଆମେ ଘିନି ଖାଇବା ଲୋକ୍ ହେଲା, ସକାଲ ପେଲେ ଦୁକାନ ନି ଗଲେ ଆମର୍ ଚଲେନି। ସେ ଦୁକାନର ସାମାନ ମାନେ ଯଦି ସବୁ ରେଟ୍ ବଢ଼ିଯିବା, ସରଫ, ସାବୁନ, ଚିନି, ଚାପତି, ସବୁ ଜିନିଷ୍ ରେଟ୍ ବଢ଼ିଯିବା, ଦାଏଲ୍ ତ କମ୍ପଲସରି ଘିନି ଖାଇବା ପଡ଼ବା, ଆଲୁ ତ କମ୍ପଲସରି ଘିନି ଖାଇବା ପଡ଼ବା, ପିଆଜ ତ କମ୍ପଲସରି ଘିନି ଖାଇବା ପଡ଼ବା, ଇ ସବୁ ଜିନିଷ୍ ରେଟ୍ ବଢ଼ିଯିବା ବେଲେ ଆମେ ଚଲମୁ କେନ୍ତା କରି? ଆମର୍ କଥା କିଏ ବୁଝବା? କାର୍ ଲଗେ ଯାଇକିନା ଆମେ ଗୁହାରି କରମୁ ଯେ ସେ ଆମର୍ କଥା ଶୁନବା? ଆଉ ଚିନି 70 ଥିଲାଟାକେ 40 କରବା, ଆଉ ତେଲ୍ 120 ଥିଲାଟାକେ 80 କରବା, ହେନ୍ତି ତ ନାଇଁ ହେଇପାରେ ନା କେତେବେଲେ ବି। ସବୁ ଜିନିଷ୍ ରେଟ୍ ବଢ଼ି ଚାଲୁଛେ। ଲୋକ୍ ଏନ୍ତି କରିକିନି ଜସ ରେଟ୍ ବଢ଼ାବା ବେଲେ ଲୋକ୍ ଘିନି ଖାଇ ନାଇଁ ପାରେ ନା। ଇ କଥାକେ ନେଇକିନା ଏକା ମୁଇଁ ଭିଡ଼ିଓ ଆଜି ବନେଇଥିଲି। ତମର୍ ଛୋଟ୍ ଭାଇ ବୋଲିକିନା ଭାବବ, ଆଉ ଭୁଲ୍ କଥା କହିଥିଲେ କ୍ଷମା କରିଦେବ। ଆଉ ଯଦି ତମକେ ଭିଡ଼ିଓ ଭଲ୍ ଲାଗଲା ବେଲେ ହେଲା, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍ କ୍ଲିକ୍ କରିଥିବ, ମୁଇଁ ଯେନ୍ ବି ଭିଡ଼ିଓ ଅପଲୋଡ଼ କରବି, ତମର୍ ପାଖକେ ଫଟ୍ ସେ ପହଞ୍ଚିଯିବା। ଦେଖ, ଇଟା ଆମର୍ ଗରିବ୍ ଲୋକର୍ ଲାଗି ବହୁତ ଖରାପ କଥା ହେ, ସେଥିର୍ଲାଗି ଏକା ମୁଇଁ ଇ ଭିଡ଼ିଓ ବନେଇଥିଲି। ତମକେ ଭଲ୍ ଲାଗଲା କି ନାଇଁ ଯେ କମେଣ୍ଟ ମାଧ୍ୟମରେ ନିହାତି ଭାବରେ ଜଣାବ। ମତେ ତ ବହୁତ ଖରାପ ଲାଗଲା, ସେଥିର୍ଲାଗି ଏକା ମୁଇଁ ଇ ଭିଡ଼ିଓ ବନାଲି। ଆଗକେ ଆଉ ରେଟ୍ ବଢ଼ଲା ବେଲେ ତ ଆଉ ବି ଭିଡ଼ିଓ ବନାବାକେ ପଡ଼ବା। ଆଉ ଇନ୍ତି ଭିଡ଼ିଓ ବହୁତ ଗୁଡ଼ା କ୍ରିଏଟର୍ ବନାବାର କଥା ହେ।